Hello friend, welcome to. ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ମିଲ୍ ପକେଟ୍ ଆପଣମାନେ ଘରକେ ଆଣୁଥିବେ ହେଲେ ଏନ୍ତା ମିଲ୍ ପକେଟ୍ ଖାଲି ହେଇଗଲେ ବେକାର ଭାବିକରି ନି ଫିକବେ। ତ ଆପଣମାନକର୍ ପାଖେ ଯେନ୍ସି ବି କମ୍ପାନୀର ମିଲ୍କ ପକେଟ୍ ଥିବା ହେଲେ ବି ସେଟା ରଖିଥିବେ। ଏନ୍ତା ଖାଲି ହେଇଗଲେ ଧୁଇ ଧୁଆ କରି ରଖିଥିବେ, ସଫା କରି କରି। ଆଉ ଇଟା କାଣା ହେସି ନା, ଯଦି ଆମେ ମିଲ୍କ ପକେଟ୍ଟା ହେନ୍ତା ହିଁ ରଖିଦେମା ହେଲେ ସ୍ମେଲ୍ ଆଏସି, ବହୁତ ଖରାପ ସ୍ମେଲ୍ ଆଏସି। ତ ଆମେ ଇଟାକେ ଏନ୍ତା ସଫା କରି କରି ରଖିଥିମା। ତ ଦେଖୁନ୍, ଇ ପକେଟ୍ ମାନେ ବହୁତ ହି ଷ୍ଟ୍ରଙ୍ଗ ରହେସି। ତ ଏନ୍ତା ଷ୍ଟ୍ରଙ୍ଗ ପକେଟ୍ ମାନକୁ ଆମେ ବେକାର ଭାବିକରି ଆମେ ଫିଙ୍କି ଦେସୁଁ। ତ ଆମେ ଇଟାକେ ନି ଫିଙ୍କି କରି ଆମେ ଏନ୍ତା ସଫା କରି କରି ଘରେ ରଖିଥିମା। ଆମେ ଯେନ୍ଟାକେ ବେକାର ଭାବୁଥିସୁଁ, ସେଟା ଆମର୍ ଘରର୍ ଲାଗି ବହୁତ ବଢ଼ିଆ ବଢ଼ିଆ ଜିନିଷ୍ ବନିଯାଏସି। ତ ଆମେ ସେଟା ବନାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଗୁଟେ ପକେଟ୍କେ ନେଇଯାଇଛେଁ ଆଉ ତାର୍ ପରେ ଆମେ ଯେନ୍ଟା ବନ୍ଦ ଅଛେ ସେ ସାଇଡ୍ରେ କାଟିଦେମା। ତାର୍ ପରେ ଦେଖୁନ୍, ଇ ଗୁଟେ ସାଇଡ୍ରେ କାଟିଦେମା। ତ ଆମକୁ ଦୁଇ ସାଇଡ୍ କାଟବାର୍ ଲାଗି ପଡ଼ବା। ତ ଦେଖୁନ୍, ଏନ୍ତା କାଟି ସାରଲା ପରେ ଏନ୍ତା ହିସାବେ ଆମେ ରଖିଦେମା। ତାର୍ ପରେ ଏଟାକେ ମୁଡ଼ିଦେମା। ଆଉ ମୁଡ଼ି ସାରଲା ପରେ ଏନ୍ତା ମୁଡ଼ି ଦେଲେ ଭଲସେ ପ୍ରେସ୍ କରିଦେମା, ତ ଚିହ୍ନା ହେଇଯିବା। ତ ସେଇ ଚିହ୍ନାରେ ଆମେ ଏନ୍ତା କାଟିଦେମା। ତ ଦେଖୁନ୍, ଇଟା ଦୁଇ ଭାଗ ହେଇଗଲା। ତାର୍ ପରେ ଆମେ ଯେତ୍କି ଭି ଅଛେ ସବୁକେ କାଟିଦେମା। ତ ଇଟା ସବୁକେ ଏନ୍ତା କାଟିନେଲି। ତାର୍ ପରେ ଆମେ ଏଟାକେ ସବୁ କାଟି ସାରଲା ପରେ ଏନ୍ତା ରଖିଦେମା। ତାର୍ ପରେ ଦେଖୁନ୍, ଗୁଟେ ପକେଟ୍ର ଅଧାଟାକେ ଆମେ ନେଇଯିମା। ଆଉ ଦେଖୁନ୍, ଏନ୍ତା ସୁଜି ସୂତା ନେଇଯିବେ ଆଉ ଏନ୍ତା ହିସାବେ ସିଲେଇ କରିଦେବେ। ତ ଦେଖୁନ୍, ଏତ୍କି ହିସାବେ ସିଲେଇ କରବେ, ଏନ୍ତା ଟିକେ ଦୁରିଆ ଦୁରିଆ ସିଲେଇ କରବେ। ତ ଫ୍ରେଣ୍ଡ ମାନେ, ମୋର୍ ଇ ଆଇଡିଆଟା ଆପଣମାନକୁ ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ତ ଦେଖୁନ୍, ଏନ୍ତା ସିଲେଇ କରି କରି ଆମେ ଲାଷ୍ଟ ତକ୍ ନେଇଯିମା। ଆଉ ଇଟା ଗୁଟେ ପିସ୍କେ ଏନ୍ତା କରି ସିଲେଇ କରିଦେମା। ତାର୍ ପରେ ଦେଖୁନ୍, ଏନ୍ତା ରାଉଣ୍ଡ ରାଉଣ୍ଡ ଏନ୍ତା ହାତେ କରିଦେବେ। ଆଉ ତାର୍ ପରେ ଆମେ ସୁଜିନୁ ଏନ୍ତା ନେଇଯିମା ସୂତାର ଲାଷ୍ଟ ଆଡ଼କେ। ତାର୍ ପରେ ଆମେ ଆଉ ଗୁଟେ ପିସ୍କେ ନେଇଯିମା, ଆଉ ଇଟାକେ ଭି ଏନ୍ତା ହିସାବେ ଏନ୍ତା ଦୁରିଆ ଦୁରିଆ ସିଲେଇ କର୍ମା। ତ ଦେଖୁନ୍, ଏନ୍ତା ଦୁରିଆ ଦୁରିଆ ସିଲେଇ କରବେ। ଏନ୍ତା କରି ଇଟାକେ ଭି ସିଲେଇ କରିଦେମା, ଆଉ ଇଟା ଭି ଏନ୍ତା ମୁଡ଼ିଦେମା। ଆଉ ତାର୍ ପରେ ଫାଷ୍ଟ ଯେନ୍ତା କଲା ହେନ୍ତା ହିସାବେ ଇଟାକେ ସୂତାର ଲାଷ୍ଟ ଆଡ଼କେ ନେଇଯିମା। ବାକି ଯେତ୍କି ଭି ଅଛେ ସବୁକେ ଆମେ ହେନ୍ତା ହିଁ ପ୍ରୋସେସ୍ରେ ସିଲେଇ କରି କରି ଇଟାକେ ରେଡି କର୍ମା। ତ ଦେଖୁନ୍, ଇଟା ଲାଷ୍ଟଟାକେ ଦେଖେଇ ଦଉଛେଁ। ଏ ଲାଷ୍ଟଟା ଭି ଆମେ ଏନ୍ତା ହିସାବେ ସିଲେଇ କରିଦେମା, ଏନ୍ତା ମୁଡ଼ିଦେମା, ଆଉ ତାର୍ ପରେ ଏଟାକେ ଏନ୍ତା କରିଦେମା। ତ ଦେଖୁନ୍, ଇଟା ଗୁଟେ ମାଲା ଭଲିଆ ରେଡି ହେଇଗଲା, ଯେନ୍ଟା କି ଆମେ ଘରେ ଡେକୋରେଟ୍ କରିପାରମା। ଆଉ ଆମେ ଯେନ୍ତା ହିସାବେ ଡେକୋରେଟ୍ କରିପାରମା, ହେନ୍ତା ହିସାବେ ବନାମା। ତ ମୋର୍ ପାଖେ ନଅଟା ଏନ୍ତା ମିଲ୍କ ପକେଟ୍ ଥିଲା, ତ ଏତ୍କି ବନେଇଛେଁ। ଆପଣଙ୍କର୍ ପାଖେ ବେଶୀ ଥିଲେ ବଡ଼୍ ହିସାବେ ବନାବେ। ତ ଦେଖୁନ୍, ଇଟା ଆମେ ଏନ୍ତା ହିସାବେ ଡେକୋରେଟ୍ କରିପାରମା। ତ ବହୁତ ସାରା ପଲିଥିନ୍ ଥିଲେ ବହୁତ ବଢ଼ିଆ ହିସାବେ ଡେକୋରେଟ୍ କରିପାରମା। ତ ଇଟା ମୁଇଁ ଆପଣମାନଙ୍କୁ ଆଇଡିଆଟା ବତେଇ ଦଉଛେଁ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଭି ଆପଣମାନେ ବନେଇ ପାରବେ ମାଲା ହିସାବେ, ତାର୍ ପରେ ଗେଟ୍ରେ ଭି ସଜେଇ ପାରବେ, ମନ୍ଦିରରେ ଭି ସଜେଇ ପାରବେ। ତ ଦେଖୁନ୍, ଏନ୍ତା ଯେନ୍ତା ଆପଣଙ୍କର୍ ପସନ୍ଦ ଲାଗ୍ବା ହେନ୍ତା ହିସାବେ ସଜେଇ ପାରବେ। ତ ହେଲା କିନି ଫ୍ରେଣ୍ଡ ମାନେ, ବହୁତ ହି ବଢ଼ିଆ ଆଇଡିଆ, ଯେନ୍ଟା କି ଆମେ ବେକାର ଭାବିକରି ଫିଙ୍କି ଦେସୁଁ, କଚରା ଭାବିକରି। ତ ତ ସେହି ଯେନ୍ଟା କଚରା ଭାବିକରି ଆମେ ଫିକି ଦେସୁଁ, ସେଟା ଆମର୍ ଘରର୍ ଲାଗି ବହୁତ ସୁନ୍ଦର୍ ସୁନ୍ଦର୍ ଜିନିଷ୍ ବନିଯାଏସି ଡେକୋରେଟ୍ ଲାଗି। ଆଉ ଇ ପଲିଥିନ୍ ମାନ ଜଲ୍ଦି ଖରାପ୍ ବି ନି ହୁଏ। ଯଦି ଏନ୍ତା ଡଷ୍ଟ ଲାଗିଗଲା ହେଲେ ଆମେ ଟିକେ ସଫା କରିଦେଲେ ପାଏନ୍ ସରଫ୍ ଦେଇକରି, ତ ସେଟା ସଫା ହେଇଯାଏସି ଆଉ ଖରାପ୍ ବି ଜଲ୍ଦି ନି ହୁଏ। ବହୁତ ଷ୍ଟ୍ରଙ୍ଗ ରହେସି ପଲିଥିନ୍ ମାନ। ତ ଆମେ ପଲିଥିନ୍ ମାନକୁ ଯଦି ଆମେ ବାହାରେ ଫିଙ୍କିଦେମା ହେଲେ ଆମର୍ ପରିବେଶ୍ ବି ଖରାପ୍ ହେଇଯାଏସି ଆଉ ମଏଲା ହେଇଯାଏସି। ତ ଆମେ ଯେନ୍ଟା ମଏଲା ହେଇଯାଉଥିସି, ସେଟାକେ ଆମେ ଘରେ ଏକା ଏନ୍ତା ହିସାବେ ବନେଇକରି ୟୁଜ୍ କର୍ମା ହେଲେ ଆମର୍ ଘରର୍ ଡେକୋରେଟ୍ ବନିଯିବା ବହୁତ ବଢ଼ିଆ ହିସାବେ। ତ ଆପଣମାନେ ଏନ୍ତା ଡେକୋରେଟ୍ ଲାଗି କିଣି ଆନୁଥିବେ, ମାଲା ହଉ କି ଯେନ୍ସିଟା ବି ଡେକୋରେଟ୍ ଲାଗି, ତ ସେଟା ଆମେ ଘରେ ଏକା ଏନ୍ତା ୱେଷ୍ଟ ଜିନିଷ୍କେ ବନେଇକରି ୟୁଜ୍ କରିପାର୍ମା। ତ ଫ୍ରେଣ୍ଡମାନେ, ମୋର୍ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ ଆପଣମାନଙ୍କର୍ କାମରେ ବି ଆସିଥିବା। ଯେନ୍ ଜିନିଷ୍ଟା ଖରାପ୍ ହେଇଯାଉଥିସି, ସେହି ଜିନିଷ୍ରେ ଏନ୍ତା ଆମେ ବନେଇକରି ୟୁଜ୍ କରିପାର୍ମା।